Welcome to my channel. ତ ଗୁଡ୍ ମର୍ଣ୍ଣିଂ ଦୋସ୍ତ ମାନେ, ସମସ୍ତେ କେନ୍ତା ଅଛ? ଭାଇ ସମସ୍ତେ ଭଲ୍ ଥିବ। ତ ମୁଇଁ ଉଠଲି ଏବେ 7:30 ବଜେ। ଉଠବାର୍ ମନ ଲାଗଲେ ଫେର୍ ଉଠବାର୍ ପଡ଼୍ସି ବ୍ଲଗ୍ ଲାଗି। ତ ମୋର୍ ମା ନାସ୍ତା ବନେଇ ଦେଲାନ, ନାସ୍ତାରେ କାଣା ଅଛି ଦେଖ। ତ ଇଟା ହଉଛେ ଆଜି ମୋର୍ ଟିଫିନ୍ ନାସ୍ତା, ଠିକ୍ ଅଛି। ତ ଏନେ ସବକେ ଇଟା ଏନ୍ଜୟ କର ଆର୍ ମାନେ। ନାସ୍ତା ମୁଇଁ ସରୁଛେ, କମ୍ପ୍ଲିଟ୍ କରୁଛେ, ତାପରେ ସେ ତମର ସାଙ୍ଗେ ଭେଟ୍ ପଡୁଛେ, ଠିକ୍ ଅଛି? ଓକେ। ତ ମୋର୍ ନାସ୍ତା ମସ୍ତା ସବ୍ ସରେଇ ଦେଲିନ, ଠିକ୍ ଅଛି। ତ ଏବେ ଭଞ୍ଜାକେ ଫୋନ୍ କରିବି, ଭଞ୍ଜା ଆସେ, ଭଞ୍ଜା ନାଇଁ ଆସବାର୍ ତ। କାଲିକା ବି ଭଞ୍ଜାକେ ନାଇଁ ଦେଖିନ। ଆରୁ ତାପରେ ଏବେକା ଜୁସ୍ ଟିକେ ପିଇମା, ଏବେ ବନାମି ମୁଇଁ ଘରେ, ଆରୁ ଫ୍ରୁଟ୍ ଜୁସ୍ ଟିକେ ପିଇବାର ଅଛି। ତ ଠିକ୍ ଅଛି, ଫ୍ରୁଟ୍ ଜୁସ୍ ବନାଲା ବେଲେ ମୁଇଁ ତୁମକୁ ଦେଖାମି, ଠିକ୍? ଓକେ। ଏବେକା ଲଞ୍ଚ ଟାଇମ୍ ହେଲାନ, ଫ୍ରୁଟ୍ ଜୁସ୍ ପିଇମି ବୋଲୁଥିଲି, ନାଇଁ ଦେଖେଇ ପାରନି, ଲାଇଟ୍ ବି ନାଇଁ ଥାଇ, ଲାଇଟ୍ ଏବେ ଆସଲା ତ ବ୍ଲଗ୍ ଷ୍ଟାର୍ଟ କରୁଛେଁ। ଆର୍ ଏକ ଲଞ୍ଚ ହେଇଗଲା, ତ ଟାଇମ୍ ବି ହେଲାନ 2 ବାଜଲାନ, ତ ଲଞ୍ଚ ଯାଉଛେ, କାଣା ବନେଇଛନ୍ ଯେ ମା, ତମକେ ମାନକେ ଦେଖାମି, ଠିକ୍ ଅଛି। ତ ଲଞ୍ଚ ଦେଖୁଛେଁ ମୁଇଁ, ହେଲା। ତ ଇଟା ହଉଛେ ମୋର୍ ଆଜି ଲଞ୍ଚ, ଦାଲ୍ ଅଛେ, ଭେଣ୍ଡି ଭଜା, ଆର୍ ଇଟା ଦେଶୀ ଅଣ୍ଡା ଆମଲେଟ୍। ତ ମୁଇଁ ଖାଇ ସାରୁଛେଁ, ଆର୍ ତାପରେ ଭେଟ୍ ପଡ଼ମି, ଠିକ୍ ଅଛି, ଲଞ୍ଚ କରିଦେସି, ତାପରେ କଥା ହେମା। ତ ମୋର୍ ଲଞ୍ଚ ବି କମ୍ପ୍ଲିଟ୍ ହେଇଯାଇଛେ ଏବେକା, ଆରୁ ଲଞ୍ଚ କଲା ପରେ ଏବେ 3 ବାଜଲାନ, ତ ମୁଇଁ ଯାଉଛେଁ ଟିକେ ରେଷ୍ଟ କରମି। ଲାଇଟ୍ ବି ଆସଲାନ ଏବେକା, ଟିକେ ଶୋଇ ଯାଉଛେଁ, ବାଏ। ତ ଡିନର୍ ଆଜି ନାଇଁ କରୁନ, ସ୍କିପ୍ କରିଦେମି, ଆଜି ଟିକେ ଭଲ୍ ନାଇଁ ଲାଗୁଛେ। ତ ଡାଇରେକ୍ଟ ଏବେକା ମୁଇଁ ପାରେ ଶୋଇଛେଁ, ଆରୁ ଭୁଲି ବି ଯାଇଥିଲି ନ ଲାଷ୍ଟ କହବାର୍ ତମକେ। ସେ ଯୋଉ ଥିନି ଲାଷ୍ଟ ବେଡ୍କେ ଆଇନେ ସୋର୍ କଲି, ଏଟା କହୁଛେଁ। ତ ଇ ଛୋଟ ଭିଡ଼ିଓ ଯଦି ଭଲ୍ ଲାଗିଛେ ତମକେ, ଜାଣା ବି ଟିକେ ହେଲେ ବି ଭଲ୍ ଲାଗଲା ବୋଲେ ଲାଇକ୍ କର, ସବସ୍କ୍ରାଇବ୍ କରବ, ଠିକ୍ ଅଛି, ଆଉ ସେୟାର କରବ, ସପୋର୍ଟ କରବ ଭାଇ ମାନେ। ତ ଗୁଡ୍ ନାଇଟ୍, ଫିର୍ ମିଲମା ନେକ୍ସଟ ବ୍ଲଗ୍, ଠିକ୍ ଅଛି, ବ୍ଲଗ୍ରେ, ବାଏ।